ନମସ୍କାର, ଆଉ ଗୁଟେ ନୂଆ ଭିଡିଓରେ ଆପଣମାନକେ ସ୍ୱାଗତ। ଆଉ ମୁଇଁ ଆଜି ଆସିଛେଁ ଗୁଟେ ଆମର୍ ସେ ଜୋର୍କେ, ଜୋର୍ ପାଖେ ଗୁଟେ ଜାମ୍ ଗଛ୍ ଅଛେ, ସେନେ ଜାମ୍ ଖାଇବାର୍ ଲାଗି ମୁଇଁ ଆସିଛେଁ। ଆଉ ଖଜୁର୍ ବି ଦେଖାମି, ଖଜୁର୍ ଖାଇବାର୍ ଲାଗି ବି। ଆଉ ସେ ଜାଗା ଟିକେ ଦେଖୁନ୍, ଆପଣମାନକେ ଦେଖଉଛେଁ। ଇଟା ସେ ଜାଗା ଏ, ଦେଖୁନ୍ ଏନ୍ତା ଅଛେ। ଇଟା ଦେଖୁନ୍, ନଙ୍ଗଲ୍ ଜୁଆଡ଼ ବି ରଖା ହେଇଛେ, ସବୁ ଇଟା ଅଛେ, ବଡ଼ ବଡ଼ ଗଛ୍ ଅଛେ, ଇଟା ଦେଖୁନ୍। ଆର୍ ଇଟା ହଉଛେ ସେ ଜାମ୍ ଗଛ୍। ଉପରେ ଜାମ୍ ବହୁତ ପାଚିଛେ। ବାଃ, ଦେଖୁନ୍, ପୁରା ବହୁତ ପାଚିଛେ। ଇଟା ତଲେ ବି ପଡ଼ିଛେ ଇଟା। ଦେଖୁନ୍, ଇଟା ହଉଛେ ଜୋର୍ ଏ, ସିଆଡ଼େ ଗୁଟେ ଚେକ୍ ଡ୍ୟାମ୍ ଅଛେ। ମୁଇଁ ତଲକେ ଉତରୁଛେଁ। ଜାମ୍ ବହୁତ ପାଚଲାଟା ପଡ଼ିଛେ, ଦେଖୁନ୍ ଇଟା। ଏନ୍ତା ଅଛେ ପୁରା ନାଲିଆ। ଇଆଡ଼େ ସବୁ ଇଟା ଅଙ୍ଗୁରି ଅଛେ। ଇଟା ଦେଖୁନ୍, ଜାମ୍ ମାନେ କେନ୍ତା ପାଚିଛେ। ଦେଖୁନ୍, ଇଟା ହଉଛେ ପୁରା ଜାମ୍ ପାଚିଛେ, ମୁଇଁ ତୁଲମି ଅଛେ। ଇଟା ହଉଛେ ଜାମ୍। ସିଆଡ଼େ ଗୁଟେ ବଉଁଶ ବୁଟା ଅଛେ, ଇଆଡ଼େ ଗୁଟେ ଖଜୁର ଗଛ ଅଛେ। ମୁଇଁ ଯେନ୍ ଗଛ୍କେ ଜାମ୍ କେତେଟା ତୁଲୁଛେଁ, ମୁଇଁ ଆପଣକେ ପରେ ମୁଇଁ ଦେଖାମି। ଏଟା ଗୁଟେ ଖଜୁର ଗଛ୍, ଖଜୁର ଉପରେ ପାଚିଛେ ବଢ଼ିଆ ହେଇକରି। ଦେଖୁନ୍। ଆର୍ ଇ ଜାଗାର ଏନ୍ତା ଅଛେ ଚାରିଆଡ଼େ। ଆର୍ ଦେଖୁନ୍, କୁଆଁ ଗୁଟେ ଅଛେ, ଚାଷ୍ ବାସ୍ କରସନ୍। କେତେ ବଢ଼ିଆ ସୁନ୍ଦର ଜାଗା। ତ ଦେଖଲେ ତ ଇନର୍ ଜାଗା ବହୁତ ଶାନ୍ତି ଲାଗ୍ସି ଇ ଜାଗା ମାନକେ ଆସ୍ଲେ। ଆର୍ ଦେଖୁନ୍, ଏଟା ଗଛ୍ ଖୁଟ୍ ସବୁ ରଖିଛନ୍, କେତେବେଲେ ଖାନା ବି ବନାସନ୍, ଚୁଲା ଫୁଲା ସବୁ ସିଆଡ଼େ ଅଛେ। ଆରୁ ଏଟା ରହେବାର୍ ଗୁଡ଼ା ବନେଇଛନ୍। ଦେଖୁନ୍, ଲିମ୍ ଗଛ୍ ତଲ୍ କେତେ ବଢ଼ିଆ ଲାଗୁଥିବା ଇନେ। ଅଲ୍ପଟ ବାନ୍ଧବାର୍ ଜାଗା ବି ଇଟା। ଆର୍ ଏନ୍ତା ଅଛେ। ଭିଡିଓ ଆପଣକେ ଭଲ୍ ଲାଗଲା ବୋଲେ ଭିଡିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ କାଲି ନେକ୍ସଟ ଭିଡିଓରେ ଭେଟ୍ ହେମା। Bye bye.